ତ ମୋର୍ ସାଙ୍ଗମାନେ, ମୋର୍ ଦେଶର୍ ଲୋକମାନେ, ମୋର୍ ସମ୍ବଲପୁରୀ ଭାଇମାନେ, ଆମେ ଆଏଜ୍ ତେନୁ ନିଆଲି ବାଇ ଯେନ୍ ଆମର୍ ମା ଅଛନ୍, ତାକର୍ ଜୀବନ କାହାନୀ ଜାନଲେ କି ସେ କେନ୍ତା କିନା ରହୁଛନ୍, ତାକର୍ ଜୀବନରେ କେତେ ପରିଶ୍ରମ କରିଥିଲେ, ଲେକିନ୍ ଏବେ କେହି ନି ପଚରାବାର୍। ତ ଆପଣମାନେ ଆପଣ୍ ମା ବୁଆକେ ପଚରାହନ୍। ଆଉ ମୁଇଁ ଏନ୍ତା ଏନ୍ତା ବହୁତ ଜିନିଷ୍ ଜାଗାକେ ଯାଏସିଁ, ଆଦିବାସୀ ଅଞ୍ଚଲକେ ଯାଏସିଁ, ସେ ଲୋକମାନକର୍ ଜୀବନ କାହାନୀକେ ମୋର୍ ଚ୍ୟାନେଲ୍ନେ ଦେଖାବାକେ ପ୍ରସ୍ତୁତ କରୁଛେଁ କି ଯେନ୍ ଜିନିଷ୍ ଇ ଆମର୍ ଆଦିବାସୀ ଏରିଆ କି ପାହାଡ଼ ଜଙ୍ଗଲର କଥା ଲୋକ୍ ଜାନି ନି ପାରବାର୍, ସେ ଜିନିଷ୍ ଲୋକ୍ ଜାନନ୍। ଆଉ ଆମକେ ଟିକେ ସପୋର୍ଟ କର। ଆମେ ଗାଁ ଜଙ୍ଗଲର ଲୋକମାନେ ଯେନ୍ଟା କି କେନ୍ ବଡ଼ ବଡ଼ ହିରୋ ହିରୋଇନ୍ ମାନଙ୍କର ଯେନ୍ତା ଗୋଟେ ଫଟୋକେ ଦେଖସନ୍, ସଭେ ଲାଇକ୍ କରସନ୍, ସେନ୍ତି ଆମର୍ ଗୋଟେ ଦୁଃଖର କାହାନୀ ଏ, ଯେନ୍ଟା କି ଆମେ କିଛି ହେତ୍କି ବଡ଼ କାମ କରି ନାଇଁ ପାରୁ, ଲେକିନ୍ ଯେନ୍ କାମ ବି କରୁଛୁଁ, ତ ଆପଣ ଜାନଲେ ଆମର୍ ଆଦିବାସୀ ଲୋକମାନେ କେନ୍ତାକେ ଜିଉଛନ୍, କେନ୍ତା କିନା ରହୁଛନ୍। ତ ଆମେ ଆପଣ ଆଉ କିଛି ଆଶା ନାଇଁ କରୁଁ ନା ଆମେ ହିରୋ ହିରୋଇନ୍ର ପିଲାମାନେ କି କେନ୍ ସହରର ଲୋକମାନେ ଯେ ଆମର୍ କଥାକେ ଆପଣ ଜାନବାକେ ଚେଷ୍ଟା କରବେ। ଆମେ ଖାଲି ଏତ୍କି ଚାହୁଁଛୁଁ ଯେ ଆପଣମାନେ ଆମକେ ବି ପସନ୍ଦ କରନ୍, ଯେନ୍ତା ବାହାରର ଲୋକମାନକେ ପସନ୍ଦ କରୁଛନ୍। ଆଉ ଏନ୍ତି ସୁନ୍ଦର ଜାଗା, ଆମର୍ ଜୀବନ କାହାନୀ ଜାନବା କାଜେ ହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆଉ ବହୁତ ସାରା ସ୍ନେହ ପ୍ୟାର୍ ଦିଅନ୍ ଆମକେ ବି। ଆଉ ଆମେ ଏନ୍ତି ଏକା ସେବା କରମୁ, ଆଉ ଏନ୍ତି ଏରିଆର ଲୋକମାନକେ ମୁଇଁ ଯିବି ଆଉ ସେବା କରତେ ରହମୁ। ଏତ୍କି ଏକା କହୁଛେଁ, ଆପଣମାନେ ବି ଭଲ୍ ରହନ୍ ମା ସମଲେଇ କୃପାନୁ। ନମସ୍କାର।